ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଦେଖି ପାରୁଥିବେ, ଆମର୍ ବାବୁ ବସବାରଟା ଶିଖଲାନ ଆଉ କେତେ ବେଲ୍ ବସବା ଯେ ଦେଖୁନ୍, ଆଉ ଲାଷ୍ଟ ତକ୍ ନିଶ୍ଚିତ ରୂପେ ଦେଖବେ, ଲାଷ୍ଟକେ କେନ୍ତା କରୁଛେ ଯେ ଦେଖବେ, କେତେ ମଜା କରୁଛେ, ଆଉ କାଏଁ ହେଲା ଯେ କାନ୍ଦୁଛେ ଯେ ବି ଦେଖବେ। ତ ଦେଖି ପାରୁଥିବେ, ଆମର୍ ବାବୁକେ ଏଇଟା 4 ମାସ୍ ପୁରି କରି 5 ଚଲୁଛେ। ତ ଦେଖୁନ୍, କେନ୍ତା ଖୁସ୍ ହଉଛେ, ବସିଛେ ଯେ କେତେ ଖୁସ୍‌ରେ ବସିଛେ ତାମାନେ। ଆଉ ବହୁତ ଜଲ୍ଦି ଜଲ୍ଦି ବି ନୂଆ ନୂଆ ଜିନିଷ୍ ମାନେ ଶିଖୁଛେ ସେ। 4 ମାସ୍ ହେଇଛେ, 4 ମାସେ ତ କିହେ ନାଇଁ ବସନ୍, ବାକି 4 ମାସ୍ ହେଇକରି ଇଟା କେତେ ଦିନ, 5-6 ଦିନ ହଉଛେ ଇଟା ତାହାକେ, 5 ମାସ୍। ତ ଦେଖୁନ୍, କେନ୍ତା ବସିଛେ ଯେ ଷ୍ଟ୍ରଙ୍ଗ ହେଇକରି ବସିଛେ, ନାଇଁ ପଡ଼ବାର୍। ବାକି ମୁଇଁ ପଡ଼ବା କେଁ ବୋଲିକରି ସବୁଆଡ଼େ ତାର୍ କପଡ଼ା କୁପଡ଼ି ଦେଇ ନେଇଛେଁ, ମୁଡ଼େ ମୁଡ଼ା ନାଇଁ ବାଜେ ବୋଲିକରି। ଦେଖୁନ୍, କେତେ ଖୁସ୍ ହଉଛେ ଯେ ସେ ବସିକରି। ଦେଖୁନ୍, ମୋର୍ ମା ଅଛେ ଇ ସାଇଡ୍‌ରେ, ସେଥିର୍ଲାଗି ମୋର୍ ମାକେ ଦେଖିକରି ହସୁଛେ, ମୋର୍ ମା ଡାକୁଛେ ଯେ। ଦେଖି ପାରୁଥିବେ ତାର୍ ହସି, କେତେ ହସୁଛେ ଯେ। ଏଇଟା ସକାଲୁ ସକାଲୁ ଏ ଖେଲୁଥିଲା ବେଲେ ଉଠି ଉଠା କରି ତ ଏଇଟା ବସେଇଛୁଁ ତାହାକେ ସକାଲୁ ଶିଖବା ବୋଲିକରି। ତ ଉଲ୍ଟି ଉଲ୍ଟା ବି ତ ସବୁ ଜାନଲାନ, ଏଇଟା ବସବାରଟା ଶିଖୁଛେ ଆଉ ଭଲ୍ ବି ବସୁଛେ। ତ ଇଟା ଛୁଆ ବେଲେ ସବୁ ଗୁଟେ ଗୁଟେ ମୋମେଣ୍ଟ ଥିସି ଦେଖବାର୍ ଲାଗି। ସବୁ ଯେନ୍ଟା କି ନୂଆ ନୂଆ ଜିନିଷ୍ ଶିଖଲେ କି ବହୁତ ଖୁସ୍ ଲାଗ୍ସି ଆଉ ବହୁତ ଉସତ୍ ଲାଗ୍ସି। ତ ଦେଖୁନ୍, ତାମାନେ ବି କେତେ ଉସତ୍ ହଉଛେ, ତାହାକେ ବି କେତେ ଭଲ୍ ଲାଗୁଛେ ଯେ ଦେଖିକରି ଜାନି ପାରୁଥିବେ। ପଡ଼ିଗଲା, ଦେଖି ପାରୁଥିବେ କେନ୍ତା ପଡ଼ିଗଲା ଯେ ହାତ୍ ଛାଡ଼ିକରି। ତ ଇହାଦେ ହେନ୍ତେ ପଡ଼ିଛେ ଯେ ପଡ଼ିଛେ ନ, ଆଉ ଖେଲୁଛେ ପଡ଼ିକରି ବି। ଦେଖି ପାରୁଥିବେ, କାଣା କାଣାକେ ଦେଖୁଛେ, ତାର୍ ପେଣ୍ଟ ପୁଟା ଆଉ ଘିଚୁଛେ ଯେ ଭଲ୍ କରି ଶିଖୁଲାନ ଯେ ଟିକେ ଟିକେ ପଡୁଛେ ତାଲି, ବେଶୀ ବି ଭଲ୍ କରି ନୁହେଁ ବସବାର୍ ତାଲ୍, ହେନ୍ତେ ହି ବସୁଛେ। ଆଉ ପଡ଼ିକରି ବି ଦେଖ କେନ୍ତା ଖେଲୁଛେ ଯେ, ବେଶୀ କନ୍ଦା କୁନ୍ଦି ନାଇଁ କରବାର୍। କେନ୍ତା ରିସ୍ମି ଦେଖ, କେତେ ରିସ୍ମି। ତ ଦେଖୁନ୍ କେନ୍ତା ହଉଛେ ଯେ, ଆଉ ଲାଷ୍ଟ ତକ୍ ଦେଖବେ କେନ୍ତା କରୁଛେ ଯେ, କାଏଁଥିର୍ ଲାଗି କାନ୍ଦୁଛେ ଯେ। ଏ ବିଟୁ, କେତେ ଖୁସ୍ ଅଛେ ଦେଖି ପାରୁଥିବେ। ଇହାଦେ କଲେ କଲେ ବି ଖେଲୁଛେ, କାନ୍ଦା ବୁବା କିଛି ନାଇନ। ତ ଇହାଦେ କେଁ ହେଲା ଯେ କାନ୍ଦବା ଯେ ଦେଖୁନ୍। ଏ ବା, ମୋର୍ ଧନ କାନ୍ଦୁଛେ। କାନ୍ଦୁଛୁ ରେ ବେଟା? କାନ୍ଦୁଛୁ? କାନ୍ଦୁଛି ମୋର୍ ବେଟା, କାନ୍ଦୁଛି। ଏ ଧନ, କେନ୍ତା ହେଲା ଗୋ ବେଟା? ବେଟା କାନ୍ଦି ଦଉଛି ରେ। କାହିଁ କାନ୍ଦୁଛୁ ବେଟା? ହଁ। ଉତ୍ପତିଆ ଲୋକ୍, ଉତ୍ପତିଆ ଏ। ଉତ୍ପତିଆ ଏ। ବାପା। ମୋର୍ ବେଟା ଉତ୍ପତିଆ।